ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ବର୍ଷା ତ ଛାଡ଼ବାର୍ ନାଁ ହିଁ ନି ନେବାର୍, ମାସେ ହେଇଗଲାନ। ମୁଇଁ ତ ସୂର୍ଯ୍ୟ ଦେବତାଙ୍କର ଚେହେରା ବି ଟିକେ ନି ଦେଖବାର୍ ତାଲି। ଆଉ ଏତେ ଟେନସନ୍ ଯେ ନି କହୁନ, କପଡ଼ା ଶୁଖବାଟା ଖାସ୍ କରି, ବାକି ତ କିଛି କଥା ନାଇଁ। ଆଉ ବିରକ୍ତ ବି ଲାଗିଗଲାନ। ଟିକେ ହେଲେ ଟିକେ ପାଗ୍ ଭଲ୍ କଲେ, ଅଲଗା ଆଡ଼େ କେନ୍ ଆଡ଼େ ବର୍ଷା ହଉଛେ କି ନି ହେବା ଯେ କିଏ ଜାନେ, ବାକି ଆମର ବଲାଙ୍ଗୀରରେ ନି କେଁ ପୁରା ମାସେ ହେଲାନ କଣ୍ଟିନ୍ୟୁଅସ୍ ବର୍ଷା ହଉଛେ ପୁରା। ଆଉ ମୋର୍ ରନ୍ଧା ଘରର ଅବସ୍ଥା ଟିକେ ଦେଖୁନ୍, ଇହାଦେ ସବୁ ଘର ଦ୍ୱାର ସଫା ସୁତର କରୁଛେଁ। ଆଜି ହଉଛେ ରବିନାରାୟଣ ଏକାଦଶୀ, ଆଜି ଆମର ଉପାସ। ଆଉ ଏଇଟା କାଲି ନିକେ ଆନିଥିଲେ ଏଇଟା ମିଠା, ଆଉ ଏଇଟା ନିକେ ମାଉସୀର୍ ଲାଗି ଟିକେ ବାହାର କରିଦେଇଛେଁ କାଲି ରାତି। ଏଇଟା ଫେର୍ ମିଠା ଭାତ ବି ଏତ୍କି ଟିକେ ଫେର୍ ପଛେ ଏମାନେ ଆନିକରି ଆଇଲେ ବେଲେ ନି ଖାଇନ। ଆଉ କାଲି ରାତି ଆଉ କିଏ ଖାଇନି ବେଲେ କାଁ କର୍ମା, ଏଇଟା ସବୁ ଫ୍ରିଜରେ ରଖିଥିଲି, ଆଉ ଏଇଟା ଦେଇ ଦଉଛେଁ। ଆଉ ଏଇଟା ମିଠା ବି ମାଉସୀର୍ ଲାଗି ଭରି ଦେଇଛେଁ, ଏଇଟା ଅଧା ତଲକେ ନେଇଯିମି। ହେଟା ଆମ ମିଠା ସାମ୍ନାରେ ଥିଲେ ନିକେ ଖାଇ ହେଇଯାଏସି, ହେଥିର୍ ଲାଗି ବୋଲିକିରି ଆଉ ଦେଇଦେମି। ଆଉ ତଲେ ବି ହେନ୍ତା ହିଁ କି ଖାଏବା ହେଲେ, ବେଶୀ ମିଠା ମୁଠି ଖାଏବାର୍ ଲୋକ୍ କିଏ ନିନ ଆମର୍ ଘରେ। କେନ୍ତା କରି ଶାଢ଼ୀ ମାନେ ଶୁଖେଇଛେଁ ଟିକେ ଦେଖୁନ୍ ତ, ଧୋବା ଘାଟ ଭଳିଆ ଦିଶୁଛେ କି ନି? ଆଉ କାଁ କରମି, ଯେତେ ଦିନ ବର୍ଷା ହେଲାନ, ଆଉ ପୁରା ମୁଡ୍ ଖରାପ ହେଇଯାଉଛେ। କପଡ଼ା ଶୁଖେବାର୍ ଲାଗି କେନ ଜାଗା ହିଁ ନିନ। ଆଜି ତ କହିଛେଁ ତାଙ୍କୁ, ଗୁଟେ ପ୍ଲାଷ୍ଟିକର ରସି ଧରିକିରି ଆସ୍ବ ଯେ ଘର୍ ଭିତରେ ଟାଙ୍ଗି ଟୁଙ୍ଗା କରି ଶୁଖେଇ ହେବା ବୋଲିଛେ। ଏଇଟା ଏନ୍ତା ଅବସ୍ଥା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଦେଖୁନ୍, ଗାଧି ଗୁଧା ସାରିଲିନ, ଆଉ ଇହାଦେ ଆଜି ପୂଜା ଅଛେ ଆମର୍ ଘରେ ଏକା, ରବିନାରାୟଣ ଏକାଦଶୀ କରସୁଁ। ବେଲେ ନିକେ ଫାଷ୍ଟ ଆଜି ରନ୍ଧା ବଢ଼ାର ବି କିଛି ଟେନସନ୍ ନିନ, ବିନା ପିଆଜ ରସୁଣ ରାନ୍ଧମୁ, ଖିଚଡ଼ି ଖଟା ଟିକେ କରିଦେମୁ, ଖଟା ଅଛେ କାଲିଟା। ଆଉ ବେଲେ ମା, ମୁଇଁ ଆର୍ ନାନୀ କରି ତିନ୍ ଲୋକର୍ ଉପାସ, ଆଉ ଆୟୁଷ ନିନ, ତାପରେ ଇ ତିନ୍ ଲୋକର୍ ଲାଗି ଖାନା। ବେଲେ ଖିଚଡ଼ି ଟିକେ ବନେଇଦେଲେ ବି ଚଲବା, ଆଉ ଚିପ୍ସ, ଖିଚଡ଼ି ଆଉ ଖଟା ଟିକେ ବନେଇଦେମୁ। ଆଉ ତାପରେ ମଡ଼ା କରବାର୍ ଅଛେ, ଯେନ୍ଟାକି ଭୋଗ ଲାଗ୍ସି ଆମର୍ ଏକାଦଶୀରେ ଆଜି। ଆଉ ଚାଲୁନ୍ ଫିର୍, କେନ୍ତା କରି ପୂଜା ପୂଜି କରସୁଁ। ମାମା, ଏନ୍ତା କାଁ ଏନ୍ତା ହଉଛୁ ବେଟା? ଭଲ୍ କଲୁ? ଆଉ ବ୍ରସ୍ରେ ପେଷ୍ଟ ଦେଇଥିଲି ଯେ କେନ୍ତା ନାଟ କରିକିରି ଏଟା କରିଦଉଛେ, ଦେଖଉଛେ ଆର। ଏଟା ସବୁ ହାତେ ଲଗେଇ ଦେ। ଚାଲ୍, ହା ବାଲା ପେଷ୍ଟ କରବୁ ତଲେ, ଚାଲ୍। ବ୍ରସ୍ ତଲକେ ନେଇକରି ଜିମି ବୋଲଛେ, ଚାଲ୍। मेरा क्या है, मुझे क्या? ଆଉ ବର୍ଷା ଗୁଟେ ଯେ କେତେବେଲେ ବି ଛାଡ଼ବାର୍ ନି, ପାଗଲ କରିଦେଲାନ ପୁରା। ଏଇଟା ଏଇ ସିଢ଼ି ଆମର କେନ୍ତା ଅବସ୍ଥା, ମତେ ଏ ମାମୁନ୍କେ ଡର ଲାଗୁଛି। ଧରି ଧରି କରି ଚାଲ୍। କର କର, ଚାଲ ବେଟା। ଏଇଟା ବନାମୁ, ଏଇଟା ଗଲାନ ଯେ ବନାମୁ, ଟିକେ ପଇସା ପତର ହେଲେ ଉପର ଛାତ ଉପରେ ବି କରମୁ, ଆର୍ ଏଇଟା ବି କରମୁ ଧରିକି। କେବେ ସେ ବର୍ଷା ଛାଡ଼ବା ଯିବ। ଏଇଟା ଏଇଟା ଦେଖୁନ୍, ଏଇଟା ଆମେ ସୁଜି ଘାଣ୍ଟଲୁ ନ, ଏଇଟା ସୁଜି ମଣ୍ଡା ବନାମୁ। ଗଲା, ଗଲା, ଗଲା। ବଡ଼ ନଡ଼ିଆଟା, ନଡ଼ିଆ। ଆଜି ପୁରୀ ବି ଭଲ୍ ନି ହେଲା, କେନ୍ତା ଲେଟ୍ ହେଇଗଲା, ବାହାରେ ରହିଗଲା ଯେ ନିକେ ପାପଡ଼ ଭଲିଆ ହେଇଯାଇଛେ। ମାନେ ଇହାଦେ ନି ଛାନୁନ, ଏଟା ଖାଲି ପୂଜାର ଲାଗି ଅଧା କରିଦେଇଛୁଁ, ଖାଇବାର୍ ଲାଗି ପଛେ କରମୁ। ଇଆଡ଼େ ଆଲୁ ଇଟା ସିଝେଇଛେଁ, ଆଲୁ ତରକାରୀ ବନାବାର୍ ଲାଗି। ଆଉ ଏଟା ଏତ୍କି ପିଠା ଅଛେ ତାଲେ, ପିଠା ଏଟା ଛାନବାର୍ ଅଛେ ତାଲେ, ପୁରୀ ଅଛେ ତାଲେ ଛାନବାର୍। ଆଉ ଏଟା ଭୋଗର୍ ଲାଗି ଏଟା ମଡ଼ା ପିଠା ବାହାର କରିଦେଇଛେଁ। ମାମୁନ୍ର ଆଜି ସଣ୍ଡେ ନା ବେଟା, ଆଜି ସଣ୍ଡେ ସ୍କୁଲ ଛୁଟି ଅଛେ। ଆଉ ଆଜି ସମସ୍ତେ ଆସ୍ଲେ ନା ପୂଜା କରି? ଆସ୍ଲେ ନା ବେଟା? अंकल भी आए ना, पूजा करने के लिए अंकल। अंकल भी आए हैं। हाँ। ଆଉ ଦେଖୁନ୍, ଏଇଟା ସବୁ ମଡ଼ା ପିଠା ବନେଇ ବୁନା ସାଇଲୁ। ଆଉ ଏଇଟା ମୁଇଁ ତାପରେ ମଡ଼ା ପିଠା ବନେଇକରି ମୁଇଁ ଏଇଟା ଜଷ୍ଟ ଶାଢ଼ୀ ଚେଞ୍ଜ କରି ଆସିଥିଲି ନ, ଆଉ ଏଇଟା ଭିଡ଼ିଓ ଗୁଟେ ବନାସି ବୋଇଲି। ଆଉ ଏଟା ସମସ୍ତେ ଆସ୍ଲେ ନ, ସମସ୍ତେ ନି ଆସ୍ବାର୍ ତାଲି, ଯେହେତୁ ଟାଇମ୍ ଦିଆ ହେଇଥିଲା 12:30 ବଜେ, ଆଉ ଅଛେ ତାଲି, ଆଉ ପୂଜା କରମୁ। ଯାହଉ ବର୍ଷା ଟିକେ କମିଛେ, ଏନ୍ତା ବିରକ୍ତ ଲାଗିଯାଉଛେ ବର୍ଷା। ମୁଇଁ କପଡ଼ା ନିକେ ଅଧା ଶୁଖେଇଛେ, ଅଧା ନି ଶୁଖାବାର୍ ତାଲି। ବେଲେ ଇହାଦେ ଆସ୍ଲେ ସୋଫାରେ ଫେରକେ ସବୁ ଶୁଖାମି ଆଉ ରଖ୍ମି ପୁରା। କେଡ଼େ ମୋଟା ହେଇଯାଇଛେ ନା, ମୁହଁ ହେନ୍ତା ହେନ୍ତା ହେସି, ଆଉ ଲାଗ୍ବା ଇହାଦେ 10 ଦିନ। ଆଉ କାଁ କର୍ମା? ଏ ଦେ, ହେ ଦେ, ଦେଇଛେଁ, ଦେଖ ତ। ହେନ୍ତା ଦନାରେ ଲଗାସନ୍ କି ନି ଯେ। ସାଧବାଣୀ ଆସୁ ତାକୁ ଚାହିଁ, ଅମରି କହିଲା ସବୁ କଥା କହୁଛୁ ବୁଝାଇ। ବୋଇଲା ତୁମ୍ଭର ଝିଅ ଏ ନିଶିରେ ନା ହୋଇଥାନ୍ତ ରାଣ୍ଡ ଏତେ ସାଲ ଗୃହରେ ରହି, ପିନ୍ଧି ପିନ୍ଧି ଭଙ୍ଗା ଶଙ୍ଖା ପହରା କପଡ଼ା ଘେନି ବୁଲୁଥାନ୍ତା ଏକା। ଏବେ ସବୁ ବିପତ୍ତିରୁ ହୋଇଗଲା ପାର, ଆସ ଆସ ଦେଖିବ ଯେ ବିପତ୍ତି ମୋହର। ଏହା କହି ସାଧବାଣୀ ସଙ୍ଗେ ସେ ଅମରି ଆପଣା ତାକୁ ରଖିଥିବ। ବ୍ରତ ଉପବାସ ପୂଜା ନୈବେଦ୍ୟ ଖାଇ ସେଦିନ ବଞ୍ଚିବ, ନ ପଚେ ନ ମରି ବିଷାଦ। ତହିଁ ପରଦିନ ପ୍ରଭାତରୁ ସ୍ନାନ କରି ଅର୍ଘ୍ୟ ଦେବ ଆଦିତ୍ୟଙ୍କୁ ଭକତିରେ ପୂଜି। ତହିଁ ପରେ ମାନଙ୍କ ସଙ୍ଗରେ କରିଣ। ପୂଜା ପୂଜି ସରଲା କେ ନିକେ ଏଇଟା ତରକାରୀ ଫେର୍ ବନେଇଦେଲୁ। ଦେଖୁନ୍, ଏଇଟା ଏମାନଙ୍କର ଲାଗି ତରକାରୀ ଆଉ ପୁରୀ ଏଇଟା ବାକିଟା ଥିଲା, ସବୁ ପୁରୀ ଛାନୁଛୁ ଗରମ ଗରମଟା। ଆଜି ଯେହେତୁ ସମସ୍ତେ ପୁରୀ ଆଉ ତରକାରୀ ଖାଇବେ, ବେଲେ ଆଜି ବାପା ହେରା ଖାଇ ଖୁଆ ସାରିଲେନ, ଆଉ ହେଟା ଗରମ ଫରମ କରି କୁରା ଭାତ ଭୁତି ସବୁ। ଆଉ ଏଇଟା ଛାନୁଛୁ। କଢ଼େଇର ଅବସ୍ଥା ବି ଆଜି ପୁରାପୁରି ସବୁ ପୁରା ହରବର ତରବର ସବୁ ପୁରା ହେଇଗଲୁ ପୁରା। ତ ଏଇଟା ଦେଖୁନ୍, ଏଇଟା ଏକା ଭିଡ଼ିଓ ଥିଲା, ମୁଇଁ ଆଉ ଭିଡ଼ିଓ ହେଦିନ କିଛି ବନେଇ ନି ପାରିଲିନ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ କହେବେ, ଛୁଟିଆ ଭିଡ଼ିଓଟେ। ଆଉ ଭଲ୍ ଲାଗଲେ ଲାଇକ୍ କରିବେ, ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ଥିଲେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ତ ସମସ୍ତଙ୍କୁ ବାଏ ବାଏ।